ସେ ଆଇଡି ନଇଁ ଲେଖା ଆଇଲା, ସେ ଲକ୍ ରହିଲେ ସବୁ କିଛି ହୋଇସି ହେଲା। ତାଠୁ ଅଧିକ ଉପରେ ଯିବି ସିନା, ସେ ମା ଆଜ୍ଞା ତଲେ ଏକା ରହିସି। ସେ ବହୁତ ବର୍ବାଦ ହେଇଯାଇସି ହେଲା, ମୋର୍ ଆଇଡି ନେଲା ଅଛି। ତ କିଛି ନାଇଁ, ସେଟା ଲକ୍ ରହିଲେ ସବୁ କିଛି ହୋଇସି ହେଲା। ଲକ୍ କହିବେ କାଁ କି, ଲକ୍ ରହିଲେ ଡଙ୍ଗର ବାଘକେ ମିଶା ବାନ୍ଧି ଆନ୍ ଭାଇ, ସେମିତି। ତ ଗାଇସ୍, ସବୁକେ ମୋର୍ କୋରାପୁଟିଆ ଜୁହାର। ତ ମୋର୍ ଆଇଡି ତ ଅଲଗା ପିଲା ନେଇଗଲା ବୋଲି ତମେ ଜାନା। ତ ସେ ପିଲା ଆରି ଥରେ ମୋକେ ଫୋନ୍ କରି ରହିଲା କାଲି ସଞ୍ଜେ। ସେ କହିଲା କି ପାସୱାର୍ଡ ଦେ ବୋଲି ବହୁତ ବିଡ଼ରାଇତେ ରହିଲା, ନହେଲେ ତୋର୍ ଫେସବୁକ୍, ତୋର୍ ୟୁଟ୍ୟୁବ୍ ଏଟା ମନ୍ ସବୁ ଲକ୍ କରିଦେବି ବୋଲି, ଏମିତି ସେମିତି ବ୍ଲକ୍ କରିଦେବି ବୋଲି ବହୁତ ବିଡ଼ରାଇଲାନି, ଆରି ଫୋନ୍ କରଲାନି ମିଶା। ତ ତମେ ଟିକେ ସପୋର୍ଟ କରା ଏ ୟୁଟ୍ୟୁବ୍‌କେ, ସେ ୟୁଟ୍ୟୁବ୍ ତ ମିଲଲା ପାରା ଆଶା ଲାଗେ ନାଇଁ, ନ ମିଲେନି। ଯେନ୍ତି ଲାଗଲା ସେ ତ ନ ଦେ ଆରି ପାସୱାର୍ଡ, ମୁଇଁ ଏକା ବଗୁଆଟା, ମୁଇଁ ତାକେ ଦେଇକରି। ତ ଅଜଣା ଲୋକକେ ବିଶ୍ୱାସ କରବା କଥା ନାଇଁ କି କାକେ ବିଶ୍ୱାସ କରା ନାଇଁ କାଇ, ସତର୍କରେ ସବୁବେଲେ ରୁହା। ମୁଇଁ ମିଶା ସତର୍କରେ ରହିଲି ତ ଏଡ଼େ ବେଲ୍ କେନ୍ତି ହୋଇଯାଇସି ସେଟା କହି ନୁହେଁ। ତ ସବୁ ଲୋକ୍ ସପୋର୍ଟ କରା ଏ ୟୁଟ୍ୟୁବ୍ ଚ୍ୟାନେଲ୍ ମିଶା, କାଇ ତାର୍ ପାଖେ ଲିଙ୍କ୍ ରହିସି, କେନ୍ତି ଏଟା ଗୋଟେ ନୂଆରେ ଖୋଲଲୁ ଅଛୁ, ବହୁତ ଟେନସନ୍ ମିଶା। ତ ସବୁ ଲୋକକେ ଦିଲ୍ ସେ ଜୁହାର, ଗୋଟେ ଦିନକେ ସପୋର୍ଟ ଦେଲା, ତମର ସପୋର୍ଟ ଯୋଗୁ ଟିକେ ଶାନ୍ତି ଗର୍ବ ଲାଗଲା। କାହିଁକେ ବୋଇଲେ ପୁରା ନର୍ଭସ୍ ମୁଡ୍‌ରେ ରହିଲି, ବହୁତ ହାର୍ଟ ଆଟାକ୍ ଯେନ୍ତି ହୋଇ ସେନ୍ତି ପୁରା ନର୍ଭସ୍ ହୋଇଯାଇଲି। ପୁରା ଇନଷ୍ଟାଗ୍ରାମ ସସ୍ପେଣ୍ଡ ହୋଇଗଲା। ସେଟା ମନା ନାଇଁ, ତାର୍ ପାସୱାର୍ଡ ଅଛି ମୋର୍ ପାଖେ ନା, ଖୋଲି ହୁଏ ନାଇଁ। 15Kର ପାସୱାର୍ଡ ଅଛି, ବାକି ପରେ ଖୋଲି ରହିଲି, ଜନ୍ ନୂଆଟା ଖୋଲି ରହିଲି, ସେଟା ଦାରିଗଲା। ମାତ୍ର 15K ଜନ୍‌ଟା ରହିଲା, ସେ ତାର୍ ପାସୱାର୍ଡ ଅଛି, କିନ୍ତୁ ସେଟା ଡକୁମେଣ୍ଟ ମାଗଲାନି। ସେଟା ହୋଇସି କି ନାଇଁ, କିଛି ଗ୍ୟାରେଣ୍ଟି ନାଇଁ। ସେଟା ହୋଇଲା ପାରା ଆଶା ନାଇଁ ଆକା, ଆର୍ ସେ ୟୁଟ୍ୟୁବ୍ ଚ୍ୟାନେଲ୍ ମିଲଲା ପାରା ଆଶା ନାଇଁ ଆକା। ତ ଏଥି ସପୋର୍ଟ କରାରେ ଗୋଟେ ନୂଆ ଇନଷ୍ଟାଗ୍ରାମ ଖୋଲିଲେ ସେଠି ଦେଖାଯାଇସି, ତମକେ ମିଶା ସେୟାର କରବି ସେ ୟୁଜର ଆଇଡି। ସବୁ ଲୋକ୍ ଫଲୋ କରା, ଦିଲ୍ ସେ ସପୋର୍ଟ କରା ଗାଇସ୍। ଗୋଟେ 2 ବର୍ଷ ପାଖାପାଖି ମେହନତରେ ଏକା ଚାଲି ପଡ଼ଲିନି ସିନା ଏତେ ସକ୍ସେସ୍ ହୋଇ ନା ପାରଲିନି। ସକ୍ସେସ୍ ହୋଇବା ମଜା ମଜି କେଟି ରହିଲି, ତ କାଇ କରୁ ଏମିତି ହୋଇଗଲା। ତ ସବୁ ଲୋକକେ ଦିଲ୍ ସେ ନମସ୍କାର, ବହୁତ ସପୋର୍ଟ କରା, ସବସ୍କ୍ରାଇବ୍ କରା। କାଇଟା ଆରି କହିବି, ବହୁତ ମୋର୍ ଲାଇଫ୍‌ରେ ଏକା ଏମିତି ହୋଇଲାନି। ମୋର୍ ଫୋନ୍‌ର ଡିସପ୍ଲେ ଉଠିଗଲା, ଗୋଲ୍ ହୋଇ କରି ଗଲା ଅଛି, ବେଶୀ ବଡ଼ ବଡ଼ ନାଇଁ ତ, ଗୋଟେ ଫିଙ୍ଗର ଏତ୍କି ଡିସପ୍ଲେ ଗଲା ଅଛି, ଡିସପ୍ଲେ ଉଠିଗଲା ତାର ଆପେ ଆପେ ଏକା। ତ ବ୍ୟାଙ୍କେ ପଇସା ବାନ୍ଧବାକେ ଯାଇଲି, ସେ ଦିନେ 250 କାଟି ହେଇଗଲା। ସେଟା ଏଟିଏମ୍, ପୁଣି ଏଟିଏମ୍ ଯୋଗୁ ସେଟା କାଉଣ୍ଟ ହୋଇଗଲା 250, ସେଟା କାଟି ହେଇଗଲା। ଏମିତି ଟେନସନ୍, ଘରେ କେଡ଼େ କେଡ଼େ ବେଲେ ଲାଗା ଲାଗି, ବହୁତ ଡିପ୍ରେସନ୍ ସବୁବେଲେ ରହିବା ପାଇଁ ପଡ଼ଲାନି, କାଇଁ କରୁ। ମୋର୍ ଲାଇଫ୍‌ରେ କେନ୍ତି ହୋଇଲାନି କାଇଟା ମୋର୍, ଆରେ ମୋର୍ ମିଶା ଦେହ ଖରାପ ଅଛି, ବହୁତ ପ୍ରୋବ୍ଲେମରେ ଅଛି। ବାକି ତମର୍ ସପୋର୍ଟ ଯୋଗୁ ଧୀରେ ଧୀରେ ସବୁ ସଲ୍ଭ ହୋଇଯାଇସି। ବହୁତ ବହୁତ thank you ସବୁକେ, ଗୋଟେ ଦିନକେ ଏତ୍କି ଭଲ ପାଇବା ଦେଲା। ଆରେ ନେକ୍ସଟ ମିଶା ଏନ୍ତି ଏକା ଭଲ ପାଇବା ଦିଆ। ସବୁକେ ଦିଲ୍ ସେ ନମସ୍କାର। ହାତ ଯୋଡ଼ି ଯୋଡ଼ି ଜୁହାର କଲିନି। ସବୁ ଲୋକ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରା, ଆରେ ଭିଡ଼ିଓ ଲାଷ୍ଟ ଯାକ ଦେଖତେ ରୁହା। ସବୁ ଭିଡ଼ିଓରେ ମୁଇଁ ଭଲ୍ ଭଲ୍ ବ୍ଲଗ୍ ଆନବି। ଆରେ ଡେଲି ଲଙ୍ଗ୍ ଭିଡ଼ିଓ ଆକା ଆଇସି, ସର୍ଟର ମିଶା ଆଇସି, ଲଙ୍ଗ୍‌ର ମିଶା ଆଇସି। ସବୁଦିନ ଡେଲି ପାଇବି, କ୍ଲାସ୍ ମିଶା ଆଇବି କରି। ଆମର ଏବେ 10th ଚାଲଲାନି, ବହୁତ ଟେନସନ୍। ଆମର କ୍ଲାସ୍ କରବି, କ୍ଲାସ୍ ମିଶା କରବି ମନେ ନାହିଁ। ଭିଡ଼ିଓ ତ ଗୋଟେ ଘଣ୍ଟା ପାଖାପାଖି ବୋଲେ ଟାଇମ୍ ଲାଗ୍ସି ବ୍ଲଗ୍ ବନାଇବାକେ। ବାକି ସୁଟିଂ ପାଇଁ ବୋଲେ ରେକର୍ଡ଼ିଂ କରିବା ପାଇଁ ତ ଗୋଟେ ପାଖାପାଖି ଏମିତି 5-6 ମିନିଟ୍ କି 10 ମିନିଟ୍ ମିଶା ଲାଗ। ଏଡ଼ିଟ୍ କରିବା ଗୋଟେ ରାତିଆ ଏଡ଼ିଟ୍ କରିଦେବି, ସକାଲିଆ ପକାଇବି। ନାଇଁ, ବ୍ଲଗ୍ ଭିଡ଼ିଓ ରାତିଆ ପକାଇବି, ସକାଲିଆ ସର୍ଟ ଭିଡ଼ିଓ ପକାଇବି, ଦୁଇଟା ଦିନକେ ଦୁଇଟା ପକାଇବି। ସବୁ ଲୋକ୍ ଦେଖତେ ରୁହା, ଟିକେ ସପୋର୍ଟ କରା। ଆରେ କାଇଟା କବି, ବହୁତ ଧମକ ଦେଇତେ ରହିଲା, ହେଲେ ମିଶା ମୁଇଁ ପାସୱାର୍ଡ ଦେଇ ନାଇଁ। ଦେଖି ପାରତେ ସେ କେନ୍ତି ଚାଟିଂ କରଲା ଅଛେ। मुझे फर्स्ट तुम्हारा 15K ID password भेजो, मैं बाहर में दूंगा। ସେ ପଛେ ଗୋଟେ ଦେଇସି କି ମୁଇଁ ତାର୍ ପାସୱାର୍ଡ ଦେଲେ, ସେ ଜିମେଲ୍ ପାସୱାର୍ଡ ଦେଇସି। ଆଗେ ଦେ ବୋଇଲେ ସେ ମନା କଲାନି, ନାଇଁ, ମୋର୍ ପାଖେ ପାସୱାର୍ଡ ନାଇଁ, ମୋର୍ ପାଖେ ଜିମେଲ୍ ନାଇଁ ବୋଲି ଏନ୍ତି ସେ ଧମକ ଦେଲାନି। ଗାଇସ୍, ସବୁ ଲୋକ୍ ସପୋର୍ଟ କରା। ସେ ଆଇଡି ନଇଲେ କାଁ ହେଲା, ସେ ଲକ୍ ରହିଲେ ସବୁ କିଛି ହୋଇସି ହେଲା। ତାଠୁ ଅଧିକ ଉପରେ ଯିବି ସିନା, ସେ ମା ଆଗେ ତଲେ ଏକା ରହିସି। ସେ ବହୁତ ବର୍ବାଦ ହେଇଯାଇସି ହେଲା, ମୋର୍ ଆଇଡି ନେଲା ଅଛି। କେବେ ନହେଲେ କେବେ ମା ଆଗେ ପାଖେ ଆଲେ ଯେ ମାରି ଆଇତି, ଏନ୍ତି ଟେନସନ୍ ଜମା। ତ କିଛି ନାଇଁ, ସେଟା ଲକ୍ ରହିଲେ ସବୁ କିଛି ହୋଇସି ହେଲା। ଲୋକ୍ କହିବେ କାଁ କି, ଲକ୍ ରହିଲେ ଡର ବାଘ କେ ମିଶା ବାନ୍ଧି ଆନ୍ ଭାଇ। ସେନ୍ତି। ତ ମୁଇଁ ଆଜି ଡରେ ନାଇଁ, ସକ୍ସେସ୍ ହୋଇ କରି ଦେଖାଇବି ଏକା ସବୁକେ, ସବୁକେ ନାଇଁ ଗାଇସ୍, ଏନ୍ତି ଖରାପ ଭାବା ନାଇଁ। ସକ୍ସେସ୍ ହୋଇ କରି ଦେଖାଇବି। ତମର ସପୋର୍ଟ ଯୋଗୁ ସକ୍ସେସ୍ ହୋଇବି। ଆରେ ତମେ ଯଦି ସପୋର୍ଟ ନ କଲେ କେନ୍ତି ହେବି? ଏତ୍କି ଏକା। ତ ନେକ୍ସଟ ଭିଡ଼ିଓରେ ଦେଖା ହେବା। ଭିଡ଼ିଓ ବେଶୀ ଲଙ୍ଗ ହେଇଯାଇସି ନହେଲେ। ସବୁକେ ଜୁହାର।